ସରକାର ପଡ଼ିଛନ୍ ହରଡ଼ ଘଣାରେ। 50 ଲକ୍ଷ ଗରିବ ପରିବାରର ଛାତ୍ରଛାତ୍ରୀମାନଙ୍କର ଭବିଷ୍ୟତ ଅନ୍ଧକାରମୟ ହେବାର୍‌କେ ଯାଉଛେ। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେ ପ୍ରତ୍ୟେକ ଭୁଲର ସଜା ଥିସି, ଗୁଟେ ଯୁଡ଼େ ତିନଟା ଭୁଲକେ ମାଫ କରାଯାଏସି, କିନ୍ତୁ ଶିକ୍ଷାବିତ୍‌ମାନେ ବି ଇ ପ୍ରକାରର 1ରୁ ନେଇକରି ଅଷ୍ଟମ କ୍ଲାସର ଛାତ୍ରଛାତ୍ରୀଙ୍କର ସାହିତ୍ୟ, ଭୂଗୋଳ, ଜ୍ୟାମିତି, ପରିମିତି, ତ୍ରିକୋଣମିତି, ଇତିହାସ ସବୁ ବିଷୟବସ୍ତୁକେ ନେବାର୍‌କେ ଗଲେ 1700ରୁ ଅଧିକ ଭୁଲ ଦର୍ଶା ହେଇଛେ ଆଜ୍ଞା। 1700ରୁ ଅଧିକ ଭୁଲ, ତଥାପି ସରକାର ସାଜିଛନ୍ ନୀରବ ଦ୍ରଷ୍ଟା। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେ ଡ୍ରଙ୍କ ଆଣ୍ଡ ଡ୍ରାଇଭ କେସ୍‌ରେ ସାମାନ୍ୟ ମଦ ଚାର୍ ନାର ଯଦି ପିଇନେଲା ରୁଡ଼େ ଯାଉଛେ, ଯେନ୍ ଜାଗାରେ କି ସରକାର ଭାଟି ଖୁଲବାର୍‌କେ ଅନୁମତି ଦେଇଛନ୍, ତଥାପି ଗୁଟେ ଲୋକ ଯଦି ମଦ ଖାଇନେଲା ଆର୍ ଡ୍ରଙ୍କ ଆଣ୍ଡ ଡ୍ରାଇଭ କେସ୍‌ରେ ପଡ଼ିଗଲା, ପୋଲିସ ତାହାକେ ଜେଲ ବଟଉଛେ ଆଜ୍ଞା। ହେଲମେଟ ନେ ପିନ୍ଧିଥିଲେ ଫାଇନ କଟା ଯାଉଛେ। ସାମାନ୍ୟରୁ ସାମାନ୍ୟ ଭୁଲ ଟିକେ ହେଲେ ତାର ଦଣ୍ଡବିଧାନ ଦଉଛନ୍ ସରକାର। କିନ୍ତୁ ଯେନ୍ ଗରିବ ଛାତ୍ରଛାତ୍ରୀମାନଙ୍କର ଭବିଷ୍ୟତ ଇହାଦେ ଅନ୍ଧକାରମୟ ହେବାର୍‌କେ ଯାଉଛେ, ଯେନ୍ ତ୍ରୁଟି ବିଚ୍ୟୁତି ଅଛେ, 1700 ଭୁଲ ପରେ ବି ସରକାର ଆକ୍ସନ ମୋଡ୍‌କେ କାଁ କରି ନାଇଁ ଆଏବା? ଇ ଜାଗାରେ ଭଲ୍ କରି ଯଦି ସୁସ୍ଥ ମୁଣ୍ଡରେ ଚିନ୍ତା କର୍ମା, ପ୍ରତ୍ୟେକ ନାଗରିକର କର୍ତ୍ତବ୍ୟ ଆବାଜ ଉଠାବାର୍‌କେ। ଇଟା ରାଜନୈତିକ କ୍ଷେତ୍ରରେ ଦେଖା ନାଇଁ ଯାଉ ଆଜ୍ଞା। ଇଟା ପ୍ରତ୍ୟେକ ଦଳର ଛୁଆ ସ୍କୁଲରେ ପଢୁଛନ୍, ୟୁପି ସ୍କୁଲରେ ପଢୁଛନ୍, ସରକାରୀ ସ୍କୁଲରେ ପଢୁଛନ୍। ଯେନ୍ ମାନେ କି ସରକାରୀ ଚାକରି କରୁଛନ୍, ସ୍କୁଲେ ଘଣ୍ଟା ପିଟା ଚାକରି ବି କରୁଛନ୍, ତାକର ଛୁଆ ପଢୁଛେ ଶିଶୁ ମନ୍ଦିରରେ, ବଡ଼ ବଡ଼ ଇଂଲିଶ ମିଡିୟମ ସ୍କୁଲନୁ। ଆମର ଶିକ୍ଷା ବ୍ୟବସ୍ଥା କେତେ ସୁଦୃଢ଼ ଏ, ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଆପଣମାନେ ବିଚାର କରବେ। ଯେନ୍ ମାନକୁ ଆମେ ଆସ୍ଥା ବିଶ୍ୱାସ ପ୍ରକଟ କରି କରି ବିଧାନସଭାକେ ପଠେଇଛୁଁ, ଏମଏଲଏ, ଏମପି, ମନ୍ତ୍ରୀ ମାନଙ୍କର କଥା ହଉ, ଆଇଏଏସ୍, ଓଏଏସ୍, ଆଇପିଏସ୍, ଇଞ୍ଜିନିୟର ମାନଙ୍କର କଥା ହଉ, ଯେନ୍ ମାନେ ବି ଆଜ୍ଞା 25,000, 20,000, 30,000 ଟଙ୍କା ଦରମା ବି ପାଉଛନ୍, ତାକର ଛୁଆ ମାନେ ହାଇ ଫାଇ ପାଠ ପଢୁଛନ୍, ଆଦର୍ଶ ସ୍କୁଲରେ ପଢୁଛନ୍, ଇଂଲିଶ ମିଡିୟମରେ ପଢୁଛନ୍। କିନ୍ତୁ ଯେନ୍ ଚାଷୀ ମୂଲିଆ ଗରିବ ପରିବାରର ଲୋକ, ଛାତ୍ରଛାତ୍ରୀ ମାନେ, ଯେ ଆମର ସମ୍ବଲପୁରୀ ତୁ ଯେନ୍ ମାନେ ବୁଝବାର ଲୋଗାନ ବୁଝିଯିବେ ଆଜ୍ଞା, ଯେନ୍ ଘରର ନେହି ମଜବୁତ ନେ ଥାଏ, ସେ ଘର ଧସକିବାରଟା କେତନି କେତେ ଭୟ ଥିସି। ଯେନ୍ ମାନେ କି କାଲକା ଆମର ସମାଜ ଗଠନ କରବେ, ଯେନ୍ଟା କି ସ୍କୁଲର, ୟୁପି ସ୍କୁଲକେ ଗୁଟେ ଛୁଆର ଜୀବନ, ଗୁଟେ ଛାତ୍ରର ମୂଳଦୁଆ ବୋଲା ଯାଉଛେ, ନେହି ବୋଲା ଯାଉଛେ, ସେ ଯଦି ଭୁଲ ଶିକ୍ଷା ପଢ଼ବା, ତାର ଭବିଷ୍ୟତ କେତେ ଦୂର ତକ୍ ଆଗକେ ଯିବା, ଇଟା ସରକାର ବାହାଦୁର ବିଚାର କରବାର କଥା। ଯେ ଯଦି ବା ବି ଭୁଲ ହେଇଗଲା, ସେହି ଭୁଲକେ ସଂଶୋଧନ କରବାର ପରିବର୍ତ୍ତେ ସରକାର କହୁଛନ୍ ସାମାନ୍ୟ ତ୍ରୁଟି ବିଚ୍ୟୁତି ହେଇଛେ, ଯେନ୍ଟା କି କନସର୍ନ ଡିଷ୍ଟ୍ରିକ୍ଟର ଡିଇଓ ମାନକୁ ଆମେ କହି ନେଇଛୁଁ ଯେ ସେମାନେ ମାଷ୍ଟର ମାନକୁ ଆଡଭାଇଜରୀ ଜାରି କରବେ, ଆର୍ ମାଷ୍ଟର ମାନେ ସଂଶୋଧନ କରି କରି ପାଠ ପଢ଼ାବେ ଛୁଆ ମାନକୁ। ଯେନ୍ଟା କି ବୈଜ୍ଞାନିକ ଗୁଟେକେ ପାଇଲଟ ବୋଲିକରି କୁହାଯାଉଛେ ଆଜ୍ଞା। ନ୍ୟୁଟନ ଜଣେ ପାଇଲଟ, ସେ ଛୁଆ କାଣା ପଢ଼ବା, ମାଷ୍ଟର କେତେ ଦୂର ସୁଧରାବା? ତାର ବାହାରେ କର୍ଣ୍ଣାଟକର ବିଧାନସଭାକେ ଆନିକରି ଓଡ଼ିଶାରେ ବସା ହେଇଛେ। ଗୁଡ଼ାଏ ଗୁଡ଼ାଏ ମିଷ୍ଟେକ ଯଦି ଗେଇ ବସମା, କଥା ନି ହେବା ଆଜ୍ଞା। କି କଥାକେ ଯଦି ଉଖରେଇ ବସମା 1700 ଭୁଲର, ସେଟା ଗୁଟେ କଥାନୀର ରୂପ ଧାରଣ କରବା। ଇ ସବୁ ଜାନଲା ପରେ ବି ସରକାର ନୀରବ ଦ୍ରଷ୍ଟା ସାଜିଛନ୍, କୁମ୍ଭକର୍ଣ୍ଣ ନିଦ୍ରାରେ ଶୋଇଛନ୍। କାଁ କରି ଲୋକ୍ ଯେନ୍ 24 ବର୍ଷର ଶାସନ ଆଜ୍ଞା, 24 ବରଷ ଗୁଟେ ଖେମଖିଆଲି କଥା ନୁହେଁ ସେ। ଯେନ୍ 24 ବର୍ଷର ଅମଲାତନ୍ତ୍ର ମାନେ ଇହାଦେ ସରକାରକେ ବଦନାମ କରବାର ମୁଣେ ଅଛନ୍, ଯେ ଆପଣମାନେ ଶୁନିକରି ଆଶ୍ଚର୍ଯ୍ୟ ହେବେ ଆଜ୍ଞା। ଆମର ଓଡ଼ିଶାରେ ଏତେ ବଡ଼ ବଡ଼ ଶିକ୍ଷାବିତ୍ ଥିଲା ପରେ ବି ଭୋପାଳରେ ପାଠ୍ୟ ପୁସ୍ତକ ନିର୍ମାଣ ହଉଛେ ଆମର ଛୋଟ ଛୋଟ କୋମଳମତି ଛାତ୍ରଛାତ୍ରୀ ମାନଙ୍କର ଭୋପାଳରେ ଆଜ୍ଞା। ଓଡ଼ିଶାରେ କାଣା ଶିକ୍ଷାବିତ୍ ନାଇନ କେଁ? ତାର ପରେ ପରେ ଯେନ୍ ମାନେ ଦୋଷୀ ଆନ୍ ତାହାକୁ ଆକ୍ସନ କାଁ କରି ନାଇଁ ନିଆଯିବାର, ମାନେ ସରକାର ସାମିଲ ଅଛେ ଏଇଥୁ। ଆକ୍ସନ ନେବାର କଥା। ଆକ୍ସନର କଥା ହଉଛେ, ଆପଣ ଦେଖିନୁନ୍ ଆମର ଯେନ୍ଟା କି ପାଖିଆ ରାଜ୍ୟ ଆଜ୍ଞା ପଶ୍ଚିମ ବଙ୍ଗାଲ, ଶୁଭେନ୍ଦୁ ଅଧିକାରୀକେ ଲୋକ୍ ତାହାକୁ ଧନ୍ୟବାଦ ଦଉଛନ୍, ସ୍ୱାଗତ କରୁଛନ୍ ଆଜ୍ଞା। ଯେନ୍ ପ୍ରକାର ଐତିହାସିକ ପଦକ୍ଷେପ ମାନେ ନଉଛନ୍ ଯେ ଯେନ୍ ଅମଲାତନ୍ତ୍ର ଅଫିସର, ଆଇଏଏସ୍, ଓଏଏସ୍ ମାନେ ଆପଣ କେତେ ଜଣ 24 ବର୍ଷର ସରକାରରେ ପରିବର୍ତ୍ତନ କରିଛନ୍ ଆଜ୍ଞା? ଯେନ୍ ମାନେ କି ବିଜେଡି ପ୍ରୀତି ବର୍ତ୍ତମାନ ବି ତାକର ନୁହେଁ ଲିଭେ ତାଲାର ନେ ଲିଭେ ବି, ସେମାନେ ସରକାରକେ ବଦନାମ କରଛନ୍। ଇଟା ସାମାନ୍ୟ ଭୁଲ ନୁହେଁ, ସେ ଭୁଲ କର୍ମୁ ବୋଲି କରି ଆଜ୍ଞା ଇଟା ଭୁଲ କରିଛନ୍। ଆର୍ ଗରିବ ଦୁଖୀ ଛୋଟ ଛୋଟ ଛାତ୍ରଛାତ୍ରୀ ମାନକର ଜୀବନ ଉପରେ ଖେଲ କରୁଛନ୍, ତାକର ଭବିଷ୍ୟତ ଅନ୍ଧକାରମୟ ହେବାର କେ ଯାଉଛେ। ସରକାର ଆକ୍ସନକେ ଆସବାର ପରିବର୍ତ୍ତେ ଦୋଷୀକେ ଘଣ୍ଟ ଘୁଡ଼ଉଛନ୍, ସାମାନ୍ୟ ତ୍ରୁଟି ବିଚ୍ୟୁତି ଅଛେ ବୋଲିକିରି କହୁଛନ୍, ଯେନ୍ଟା କି ଲଜ୍ଜାଜନକ ବିଷୟ। ତାର ପରେ ପରେ ପ୍ରଧାନମନ୍ତ୍ରୀ ଆସିକରି କହୁଛନ୍, ମୋହନ ମାଝୀଙ୍କର 2 ବର୍ଷ ଶାସନ କାଳରେ ଓଡ଼ିଶା ବିକାଶର ଧାରା ନେଇଛେ। ଚାଷୀ ରାଜରାସ୍ତାରେ ଟୋକନ ଲାଗି ଲଢୁଛେ, ସେପାରେଟ ବରଗଡ଼ ଡିଷ୍ଟ୍ରିକ୍ଟକେ ଟାର୍ଗେଟ କରାଯାଉଛେ, ଶିକ୍ଷା ବ୍ୟବସ୍ଥା ଧ୍ୱସ୍ତ ହେଇଗଲାନ। କେତେ ଜଣ ଏମଏଲଏ ମାନେ ମୁଠ ଟେକି କରି କହିପାରବେ ଆଜ୍ଞା, ଭିଡିଓ ଯଦି ଦେଖୁଥିବେ, କେତେଟା ସରକାରୀ ଚାକରିଆ କହିପାରବେ ଆମର ଛୁଆ ସରକାରୀ ସ୍କୁଲରେ ପାଠ ପଢୁଛେ ବୋଲିକରି? ତ ସରକାରୀ ସ୍କୁଲର ଆମର ଶିକ୍ଷା ବ୍ୟବସ୍ଥା କେନ୍ତା ଥିବା ଆପଣମାନେ ବିଚାର କରୁନ୍। ଯେ କି କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କର ଝି ପଢବା ଆମେରିକାରେ, ଭାରତରେ ପାଠ ପଢା ନାଇଁ ହେବାର ନିଜେ ପ୍ରମାଣ କରି ନେଇଛନ୍। ଚାଷୀ ବାର ବାର ଅପିଲ କଲା ପରେ ବି ନୌଟଙ୍କି କରୁଛେ, ଦୁଇ ନମ୍ବରୀ ଚାଷୀ। ଟୋକନ 7 ଦିନ ଭିତରେ ଦେମୁ। ବାର୍ଦ୍ଧକ୍ୟ ଭତ୍ତାର ପ୍ରସଙ୍ଗ ଯଦି ଆଏବା, ସଫ୍ଟୱେର ଅପଡେଟ ହଉଛେ। ଇଟା ସରକାରଙ୍କର ଦୋଷ ଦୁର୍ବଳତା ନୁହେଁ ସେ କେଁ? ପ୍ରତ୍ୟେକ ଲୋକ ଜାଗୃତ କରାବାର ସରକାରକେ ଗୁଟେ ସୁନାଗରିକର କର୍ତ୍ତବ୍ୟ ଅଛେ ଆଜ୍ଞା। ଯେତେ ବ୍ୟାକଫୁଟରେ ରଖବାର କଥା ଆପଣମାନେ ରଖିନ। ଅନ୍ୟାୟ ଯାହିଁ ଦେଖମୁ ପ୍ରତିବାଦ କରମୁ, ସରକାର ଯାହାର ବି ଥାଉ। 24 ବର୍ଷର ଶାସନ ଟଲାବାର ଲାଗି ରଡ଼ି ଭିଡ଼ି କରି ଜୀବନକେ ବାଜି ଲଗେଇ କରି ଗୁଲି ମାର ଖାଇ କରି ଆଗକେ ଆମେ ଦାୟିତ୍ୱ ନେଇଛୁଁ। କିନ୍ତୁ କଲେ କାଣା ସରକାର? ଯାହାର କର୍ତ୍ତବ୍ୟ ସେ କଲା, ବଡ଼ ବଡ଼ ଇନୋଭା ବସଲେ, ତାକର ବତରେ ନିଜର ତେଜରି ପକେଟ ଗରମ କରି କରି କର୍ମୀ ମାନକୁ ପଚରାଲା କିଏ ଆଜ୍ଞା? ଆଗ ଖାଲି ବିଜେଡି ଯେନ୍ ଥିଲା, ବର୍ତ୍ତମାନ ବିଜେପିରେ ପରିଣତ ହେଇଛେ, କିନ୍ତୁ ସେହି ଶାସନ ବ୍ୟବସ୍ଥା ଅଛେ, ତେଲ୍ ସେହି ଲୋକ ଅଛନ୍, ସେହି ନୀତି ନିୟମ ଅଛେ ଆଜ୍ଞା। ସେଇ ବିଜେଡିର ସବୁ ନେତା ଝପେଇ ହେଲେନ ବିଜେପି ନୁ, ଯେନ୍ ମାନେ କି ଭାରତୀୟ ଜନତା ପାର୍ଟିର ନୀତି ନିୟମ ଆଦର୍ଶ କାଣା ନାଇଁ ଜାନି। ଯେ ରଡ଼ି ରଡ଼ି ଗୁଗେଇ ଗୁଗେଇ ଭାରତୀୟ ଜନତା ପାର୍ଟିର ଲୋକ କହୁଛନ୍ ଯେ ପ୍ରକୃତ ବିଜେପିର କର୍ମୀଆ ସେ କେଭେ ପଦ ପଦବୀ ନାଇଁ ଚାହେ, ରାଷ୍ଟ୍ର ଗଠନରେ ତାର ଲାଗି ହାତ ରହେସି। ସରକାରର ଭୁଲ ଦେଖଲେ କାଣା ଆମର ଛୁଆମାନେ ୟୁପି ସ୍କୁଲରେ ପଢୁଛନ୍ କେ? ଆପଣମାନଙ୍କର ବିଜେଡିର, ବିଜେପିର ପ୍ରତ୍ୟେକ ବନ୍ଧୁମାନଙ୍କର ଛୁଆମାନେ କାଣା ୟୁପି ସ୍କୁଲରେ ନାଇଁ ପଢବାର୍? ଆପଣଙ୍କର କାଣା ନୈତିକ କର୍ତ୍ତବ୍ୟ ନୁହେଁ ସେ କାଁ ଅନ୍ୟାୟ ବିରୋଧରେ ସ୍ୱର ଉତ୍ତୋଳନ କରବାର୍ କେ? ଆର୍ ସରକାରର ବିରୋଧ କରୁଛେ ବୋଲିକରି ଆପଣମାନେ ଯଦି ଆକ୍ରୋଶ ରଖବେ, ସେଟା ମତେ ପରବା ନାଇଁନ ଆଜ୍ଞା, ପରବା ନାଇଁନ ମତେ। ଯେନ୍ ସରକାର ପରିବର୍ତ୍ତନ ଲାଗି ଗୁଞ୍ଚା ମୂଷା ବାଗିର ସହଯୋଗ କରିଛୁଁ, କିନ୍ତୁ ପ୍ରକୃତ କର୍ମୀ ଯିଏ ସେ ଗୁସିଆ ଇହାଦେ ଭିଖାରୀ ସାଜିଛେ। ଆର୍ ବାକି ଦେଖେଇ ହେଲା ଲୋକ ଆଜ୍ଞା, ଯାହାର ବତରେ ଯେ ଏମଏଲଏ ହେଲା ତଲକେ ଆର୍ କେତେବେଲେ ଚାହି କରି ନାଇଁ ଦେଖି, ଆଗକେ ବଢ଼ବାର୍ କେ ଚାଲିଛନ୍। ଯେନ୍ଟା କି ମୁଖ୍ୟମନ୍ତ୍ରୀଙ୍କର ଦାଦା ମରିଗଲେ ସେ ଜାଗାକେ ଆମର ଏମଏଲଏ ମାନେ ଝପେଇ ହେଉଛନ୍, କିନ୍ତୁ ଇ ଜାଗାରେ ଗୁଲି ଫୁଟଲେ ବି ଘରକେ ଆସିକରି ଦେଖବାର ତାକର କେପାସିଟି ନାଇଁ ରହେବା। ଯେନ୍ ମାନେ ବଳିଦାନ ଦେଇଛନ୍, ଜୀବନକେ ବାଜି ଲଗେଇଛନ୍, ଭାରତୀୟ ଜନତା ପାର୍ଟି ସରକାରକେ ଆଏବାର ଲାଗି ଯେନ୍ ମାନଙ୍କର ଭୂମିକା ରହିଛେ, ସେମାନେ ଇହାଦେ ବ୍ୟାକଫୁଟରେ ଗତି କରୁଛନ୍। ଆର୍ ଏମଏଲଏ ମାନେ ଆଜ୍ଞା ନୀରବ ଦ୍ରଷ୍ଟା ସାଜିଛନ୍। ନିଜର ଏଶ ଆରାମ କେନ୍ତା କରି କରବେ ସେ ହିସାବେ ତାକର ଗତି ଚଲୁଛେ। ଏମଏଲଏ ମାନଙ୍କର କଥା ଅମଲା ମାନେ ନାଇଁ ମାନବାର, ବିଡିଓ ନାଇଁ ମାନବାର, ତହସିଲଦାର ନାଇଁ ମାନବାର। ବାର ବାର ମୁଇଁ କହେତେ ଲଉଛେଁ, ମୋର ପ୍ରତ୍ୟେକ କଥାର ଗୁଟେ ଗୁଟେ ଅର୍ଥ ଅଛେ। ଭଟଲି ନିର୍ବାଚନ ମଣ୍ଡଳୀର ପ୍ରସଙ୍ଗ ଯଦି ଉଠାମା, ବାହୁବଲୀ ନେତା ସୁଶାନ୍ତ ସିଂଙ୍କର ଭୟରେ ଆଜ୍ଞା କମେଣ୍ଟ କରବାରଟା ତ ଦୂରର କଥା, ସୋସିଆଲ ମିଡିଆକେ କେହେ ନାଇଁ ଆଉତେ। ପ୍ରତ୍ୟେକ ରୋଡ ରାସ୍ତାରେ ବିଜେପି କର୍ମୀର ରକ୍ତରେ ଲାଲ ହେଇଛେ, କିନ୍ତୁ କାଁ ଆକ୍ସନ ନେଇଛେ ବିଜେପି ସରକାର, ତାର ଉତ୍ତର ଦଉ। ପାଣ୍ଡିଆନକେ ଆରେଷ୍ଟ କାଁ କରି କରା ନାଇଁ ଗଲା, ତାର ଉତ୍ତର ରଖୁ। 5T ଦୁର୍ନୀତି କାଁ କରି ଖୋଲତାର ନାଇଁ ହେଲା, ମମିତା ମେହେରକେ ନ୍ୟାୟ କାଁ କରି ନାଇଁ ମିଲଲା, ନବ ଦାସକେ ନ୍ୟାୟ କାଁ କରି ନାଇଁ ମିଲଲା, ପ୍ରକୃତ ଦୋଷୀ କିଏ ତାହାକେ କାଁ କରି ଦଣ୍ଡ ବିଧାନ କରା ନାଇଁ ଗଲା? ବିଜେପି ବିଜେଡି ସାମିଲ ହେଇକରି ସେହି ନୀତି ନିୟମ ଆଦର୍ଶକେ ନେଇକରି ଆପଣମାନେ କନ୍ଧାକେ କନ୍ଧା ମିଲେଇକରି ବାଟ ଚାଲିଛନ୍। ଆର୍ ଯେନ୍ ପ୍ରକାର ତ୍ରୁଟି ବିଚ୍ୟୁତି ଗରିବ ଦୁଖୀ ଯେନ୍ ମାନେ ଆଜ୍ଞା ଆମର ଭବିଷ୍ୟତ, ତାକର ଉପରେ ଯଦି ଅନ୍ଧକାର ହେବା, ତାକର ଭବିଷ୍ୟତ ଅନ୍ଧକାର ହେବା। ଆପଣମାନେ ଇ ପ୍ରକାରର ଭୁଲ ଭଟକା କରି କରି କାଲକେ ସମାଜକେ ଗୁଟେ ମାନସିକ ପରିସ୍ଥିତିରେ ତାହାକୁ ଖରାପ ଜାଗାକେ ନେବେ ତ ଆମେ ନିଶ୍ଚିତ ହିସାବେ ସ୍ୱର ଉତ୍ତୋଳନ କରମୁ। ପରିସ୍ଥିତି ଯାହା ବି ହଉ ଆଜ୍ଞା, ଆପଣମାନେ ସଜାଗ ରହୁନ୍, ସଚେତନ ରହୁନ୍, ଜାଗୃତ ରହୁନ୍। ଆମେ ବିରୋଧୀର ଭୂମିକା ନାଇଁ ନେବାର, ଆମେ ଜାଗୃତ କରଉଛୁଁ। ଆପଣମାନେ ଯଦି ଇ କଥାକେ ଅଣଦେଖା କରବେ, କାଲକେ ଯେନ୍ ଦୁରାବସ୍ଥା ହେବା, ସେଥିର୍ ଦାୟୀଦାର ନିଜେ ହିଁ ରହେବେ ଆଜ୍ଞା। ଗରିବ ଦୁଖୀ, ଯେନ୍ ମାନେ କି ଲାଇନ୍ ଲାଗି କରି ଖରା ତରା ତୁ ଭୋଟ ଦେବାର୍ ଲାଗି ଠିଆ ହଉଛନ୍, କେନ୍ସି ମହାଜନ ଲୋକ୍, କେନ୍ସି ଅଫିସର କେତେବେଲେ ଖରା ତରା ତୁ ଲାଇନ୍ ନେ ଲାଗେ। ଯେନ୍ ଗରିବ ଦୁଖୀ ଆପଣ ମାନଙ୍କୁ ବସେଇଛନ୍, ଆସନ ଦେଇଛନ୍, ସତ୍ତା ଦେଇଛନ୍, କୁର୍ଚି ଦେଇଛନ୍, ପାୱାର ଦେଇଛନ୍, ଆଜ୍ ତାକର ଛୁଆ ପୁତାର ଭବିଷ୍ୟତ ଅନ୍ଧକାର ହେବାର୍ କେ ଯାଉଛେ। ଯଥାଶୀଘ୍ର ଇ ଭୁଲ ଭଟକାକେ ସୁଧରେଇ କରି ଯେନ୍ ମାନେ ଭାରତୀୟ ଜନତା ପାର୍ଟିର ଲାଗି ବଲିଦାନ ଦେଇଛନ୍, ଆପଣ ମାନଙ୍କୁ ଏମଏଲଏ ସିଟରେ ବସେଇଛନ୍, ତାକର ମାନକର ସାଙ୍ଗେ ଭେଟ ଘାଟ ପଡ଼ି କରି କେନ୍ତା କରି ଶାସନ ବ୍ୟବସ୍ଥାକେ ସୁଚାରୁ ରୂପେ ପରିଚାଳନା କରାଯାଇ ପାରବା, ଆଗକେ କେନ୍ତା କରି ଭଲ୍ କରି ପାରମା, ଲୋକଙ୍କର ବିଶ୍ୱାସ ଜିତି ପାରମା, ସେ ଉପରେ ଭାରତୀୟ ଜନତା ପାର୍ଟିର ପ୍ରତ୍ୟେକ ନେତା କର୍ମୀ ସଜାଗ ଜାଗୃତ ରହେବେ ବୋଲିକରି ଆପଣ ମାନଙ୍କୁ ହାତ ଯୋଡ଼ି କରି ମୋର ବିନୀତ ଅନୁରୋଧ ରହୁଛେ। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ କୋଶଲ।